ଜୟ ମା ସମଲେଇ, welcome to my new mini vlog। ତ ବହୁତ ଦିନ ପରେ ମୋର୍ ବ୍ଲଗ୍ ଆସୁଛେ। ତ ଭାବୁଥିବ କେନ୍ତି ପଲେଇ ଯାଇଥିଲା ବୋଲି। ହେଲେ ଆଜକା ମୁଇଁ ଯାଇଛେଁ ମୋର୍ ସାଙ୍ଗ ଘର୍, ସମୀର ଘର୍। ତ ତାଙ୍କର୍ ଘରେ ଆଜକା ଦୁର୍ଗା ମାଙ୍କର ପୂଜା ଅଛେ, ତ ସେମାନେ କଲସ୍ ଯାତ୍ରା ଆଜକା କରବେ, ସେଥିର୍ କାଜେ ଆସିଛୁଁ। ତ ବହେନକେ ପଚରା ହଉଛେ କାଣା କାଣା କରାହଉଛେ, ଶୁନବ। କାମଚୁନ୍ନି ନୁହେଁ, ମତେ ସୋ ସୋ କାମଚୁନ୍ନି କୁହାଯାଉଛି। कीजिएगा, ये ठीक नहीं हो रहा है सर, आप गलत कर रहे हैं सर। ତାର୍ ପରେ ଆମେ ଏନ୍ତା ଫୁଲମାଲ ମୁଲି ଗନ୍ଥଲୁ। ଫୁଲମାଲ ମୁଲି ଗନ୍ଥି ଗୁନ୍ଥାକିରି ହେନୁ ସାଙ୍ଗ ଗୁଟେ ସାଙ୍ଗେ ବାହାରି ପଡ଼ଲୁ ରାମଚଣ୍ଡୀ ମନ୍ଦିର। କାଏଁ ଯେ କି ମୁଇଁ ବହୁତ ଦିନ ରାମଚଣ୍ଡୀ ମନ୍ଦିର ଯିବି ବୋଲି ଭାବିଥିଲି, କିନ୍ତୁ ଯାଇ ନି ପାରୁଥାଇ। ତ ମାଙ୍କର ଡୋରି ଲାଗିଗଲା, ମୁଇଁ ଯାଇଥିଲି ରାମଚଣ୍ଡୀ ମନ୍ଦିର ବୁଲି। ତ ଯାଇଥିନୁ, ବାହାରୁ ବାହାରୁ ମାଙ୍କୁ ଦର୍ଶନ କରି ପକାଲୁ, କାଏଁ ଯେ କି ବହୁତ ମାତ୍ରାରେ ଭିଡ଼ ଥିଲେ ସେଦିନ। ହେନୁ ଦେଖିପାରୁଥିବ ଭିଡ଼ କେନ୍ତା ଅଛନ୍। ହେନୁକା ଦେଖିପାରୁଥିବ ନଦୀ, ଇନେ ଯୁଡ଼େ ନଦୀ ଏନ୍ତା ମିଶିଛେ, ଦେଖିପାରୁଥିବ ଖତରା ଦିଶୁଥିଲା, ଭିଉ ବି ମସ୍ତ। ହେନୁକା ଆମେ ବାହାରିକିରି ଚୁସ୍କି ଗୁଟେ ଗୁଟେ ଖାଇଦେଲୁ ପାର୍ଟନର ସାଙ୍ଗେ। ତାର୍ ପରେ ଆମେ ପଲେଇ ଆସ୍ଲୁ ଘର୍। ହେନୁ କଲସ୍ ଯାତ୍ରା ଏଇଟା ଯିବାର୍ ଲାଗି ବାହାରି ପଡ଼ିଥିଲେ। ଏଇଟା କଲସ୍ ଯାତ୍ରା ଷ୍ଟାର୍ଟ ହେଇଗଲା। ଏଇଟା ଆମେ ମୁଡ଼ାକେ ଗଲୁ, ମୁଡ଼ାକେ ଯିବାର୍ ଲାଗି ଏଇଟା ବାହାରି ଗଲୁ, ଦେଖିପାରୁଥିବ। ତାର୍ ପରେ ଏଇଟା ସମୀରକେ ମା ବରୁଆ ଆସିଛନ୍। ମୁଇଁ ଏଇଟା ଫାର୍ଷ୍ଟ ଟାଇମ୍ ଏନ୍ତା ଲାଇଭ୍ ଦେଖିଲି ବରୁଆ ଆସବାର୍। ମୁଇଁ ନି ଜାନିଥି ଏନ୍ତା ବରୁଆ ଆଏସନ୍ ବୋଲି। ପୁରା କେତେ ଜୋରସେ ପିଟୁଥିଲେ ନା, ପାଗଲା ହେଇଯିବ ଦେଖିଥିଲେ। ମତେ ବି ହେନେ ଡର୍ ଡର୍ ଲାଗିଯାଇଥିଲା, ମୁଇଁ ସାଇଡ୍ ହେଇଯାଇଥିଲି ପୁରା ହେନେକା। ହେନୁ ଏଇଟା ରାତି ମାଙ୍କର ଚେହେରା ଦେଖାଲା। ରାତି ମା ବି ସମୀର ନେ ଆସିଥିଲେ ରାତି ବି। ତ ମାଙ୍କର ଚେହେରା ଦେଖିକି ସବେ ଦର୍ଶନ କଲୁଁ। ଆଉ ଏତ୍କିନେ ମୋର୍ ବ୍ଲଗ୍କେ ଏଣ୍ଡ କରୁଛେଁ। ଟାଟା।